ଡରବା ଲୋକ କାଁ କରছে ବଡ଼ୁଛି ରେ ବୁଆ। ଗାଇସ୍, ବହୁତ ଲୋକ କମେଣ୍ଟ କରିଥିଲ କି ତମର ଭାଉଜ ଦୁଇଟାକେ ଦେଖ ବୋଲିଥିଲେ। Hello guys, welcome to my vlog. ତ କେନ୍ତା ଅଛ ଆପଣମାନେ? ଆଶା କରୁଛେ ତମେ ଭଲ୍ ନେ ଥିବ, ଆର୍ ମୁଇଁ ବି ଭଲ୍ ନେ ଅଛେ। ତ ବର୍ତ୍ତମାନ ଭାଇ ମୁଇଁ ଆଇଛେ ବନ୍ଧ ସାଇଡ୍, ଦେଖ, ବୋଇଲେ ଗାଧେଇ କିନା ଯିମି ନା ହୋ ଏବେ। ଗାଧେଇ ଗୁଧା ସାରଲି ନା, ଆଉ ଏବେ ଚାଲ ଘରକେ ଯିମା। ଘର ଆଡୁ ପୁରା JCB କାମ ରାତିନେ ସରେଇ ଦେଇଛେ ନା, ଗ୍ରୀସ୍ ଫ୍ରିସ୍ ମାରବାଟା। ଆଉ ଏବେ ପାଏନ୍ ଟିକେ ମାରିଦେଲେ ଖାଲି ସରଲା। ତ ଗାଇସ୍, ଏଛେନ୍ JCB ଲୋକ ଲିମ୍ବ ଠାନ୍କେ ଧରି ଆନଲୁ ନା, ଆଉ ଏ ଲୋକନ୍ ପାଏନ୍ ଫେନ୍ ମାରମୁ ପୁରା ଗ୍ଲାସ୍ ଫ୍ଲାସ୍ ନେ, ଆଉ ତାପରେ କାମ୍ ନେ ବାହାରି ପଡ଼ମୁ। ତ ଚାଲ। ତ ଗାଇସ୍, ଏଛେନ୍ ମୁଇଁ ଆମର୍ ଖେତ୍କେ ଆନି ଦେଇଛେ ପାଏନ୍, କାନାର ମୁଇଁ ବେଲେ ଜାର୍, ବଡ଼ ଜାର୍ ଗୁଟେ ଧରନୁ ଆର୍ ଆନି ଦଉଛେ ସବକେ ପାଏନ୍ ଆନି। ଫିଲହାଲ ମୁଇଁ ଭେଟି ଗଲି ନା ପାସ୍କେ। ଦେଖ, ଇ ଜାଗାନେ ଧାନ୍ ବି ଉପରକେ ଆନିଛନ୍ ଆଉ ସେ ବାଟରେ ଧାନ୍ କାଟୁଛନ୍। ଆଉ ଏନେ ଦେଖି ପାରୁଥିବ। ସିଆଡ଼େ ଦେଖ, ପୁରା ଧାନ୍ କାଟା କୁଟି ଅଲମୋଷ୍ଟ ସବ୍ ସରିଗଲା ନା, ଖାଲି ହେ ଗୁଟେ ଡୁଲି ଖାଲି ଅଛେ। ଆଉ ସେଟାକେ ଭରା ବାନ୍ଧିକି ବେଲେ ଭରା ବହିମେ ଆରୁ ଇ ଉପରକେ ଆନମେ। ଦେଖ, କେଡ଼େ ଗୁଡ଼ା ଜାର୍ ବେଲେ ମ୍ୟାକ୍ସିମମ୍ 10 କି 15 ଥିବା ଲିଟର। ତ ଗାଇଜ୍, ଏବେ ଚଲ ପାଏନ୍ ନି ଦେମା, ଆର୍ ହେତ୍କି ଦୂର୍ ନେବାଟା ବି ମୁସ୍କିଲ୍ ହେ ବେଲେ ଓଜନ ଲାଗ୍ବା। ତ ଗାଇଜ୍, ଏବେ ନେଇ ଦେଇକିନା ଯାଉଛେ ନା ହୋ, ବେଲେ ସେ ଜାଗାରେ ରଖିଦେଲି ଜାର୍କେ, ଆଉ ଏବେ ଯାଉଛେ ଘର୍ ଆଡ଼େ ଯିମା, ଏବେ ଧାମନପୁର ଆଡ଼େ ଯିମା। ତ ଗାଇଜ୍, ଏଛେନ୍ ବଜାର ଆଇଛେ ହୋ, ବେଲେ ଦେଖୁଛ ଝୋଲା ବାକି କିଛି ନାଇଁ କିନବାର୍, ଏବେ ଚାଲ ଯିମା କିଣାକୁଣି କର୍ମା। ଚାଲ, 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 ଯାଉଛେଁ, ଯାଉଛେଁ। ତ ଗାଇଜ୍, ଏଛେନ୍ ଏକା ବଜାରରୁ ଆଇଲି, ନାଇଁ କୁହନା ଭାଇ, ବେଲେ ଗୁଟେ ଝୋଲା ଆନିଛେ ଦେଖୁଛ। ତ ଗାଇଜ୍, ଏବେ ଆମେ ଦାଦା ଯାଉଛେ ବେଲେ ମୁଇଁ ଆନି ଆଇଛେ ହୋ, ବେଲେ ବଜାରରୁ ଆଇଲି ଆରୁ ଏବେ 12 ବାଜଲାନ ଆନି ଆଇଛେ। ତ ଗାଇଜ୍, ଯେନ୍ ହିସାବେ ଖରା ଦଉଛେ ନାଇଁ କୁହନା ହୋ, ପାଗଲ ହେଇଯିବ ଗୁଟେ ଲୋକ୍। ଦେଖ, ଏଇଟା ଆମର ହେଲା ବଲ୍ ଫିଲ୍ଡ, ଦେଖୁଛ ତ, ହେନେ କ୍ରିକେଟ ଖେଲି ଆସନ୍। ତ ଗାଇଜ୍, ବହୁତ ଲୋକ୍ କମେଣ୍ଟ କରିଥିଲ କି ତମର ଭାଉଜ ଦୁଇଟାକେ ଦେଖ ବୋଲିଥିଲେ। ତ ଏଟା ହେଲା ଆମର ସାନ ନାନୀ ଏ, ଆଉ ଏଟା ଗୋଟେ ଆମ ଭାଉଜ, ଆଉ ଗୋଟେ ପତର ଏଇଟା କରଛନ୍, ବୋଇଲେ ପତର ଗୁଛୁଛନ୍। ଏଟା ଆଂଶିକା, ଆଂଶିକା। ଏଟା କିଏ ନା? ଏଟା କିଏ ନା? କେନେ ରେ? ମାମା। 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 ଆଉ ଏଟା ଗୋଟେ, ଏଟା ହେଲା ଆର୍ ଗୋଟେ ବେଲେ ଆମ ଦାଦା ତାର ବଡ଼ଲି। ଆଉ ସେଇଟା ହେଲା ସାନଲି ଏଟା। ଆଉ ଆଡ଼ି ହେଇ ଦଉଛନ୍ ଦେଖୁଛ। ଜଡ଼ା ତେଲ୍ ତୁଲା ଖନ୍ ଲଗା। ଏ, ଜଡ଼ା ତେଲ୍ ତୁଲା। ଖରା କରିଛି ଭରତର ବୁଆ, ଜଡ଼ା ତେଲ୍ ତୁଲା ଖନ୍ ଛାଟି ହେବା। ତ ଗାଇଜ୍, ଏତେ ମେହନତ, ଏତେ ମେହନତ ନାଇଁ କୁହନା। ଝାଲ ପୁରା ନିତିରି ଯାଉଛେ। ଏକ ତ ଏବେ ଡିଜେଲ ପକାମୁ ତ। ଗୋଟେ ତାଲ ଝାରୁଛନ୍ ଗା। ତ ଗାଇଜ୍, ତାଲ ଗୋଟେ ମାଙ୍ଗସି ମନକେ। ତ ତାଲ ଗୋଟେ ଦିଅ ହୋ। କାଲି ଗୁଟେ ବୁଢ଼ା ନେଇ ଯାଇଥିଲା। ହଁ, ହଁ। କେନ୍ଟା ଦେବ ଯେ ଦିଅ ହଡ଼େ? କେନ୍ଟା ବି ନିଅ ନା। ଇଟା ବଡ଼ଟା ନିଅ ନା। ବଡ଼ଟା ଆନି ଗା। ବଡ଼ଟା ନିଅ ଯାଇଥିଲି। ବଡ଼ଟା ଜୁରି ଯାଇଥିଲେ କେନ୍ତା। ତାଲ ଦୁଇଟା କି ତିନିଟା ନଉଛେ। ବେଲେ ଦେଲେ ହବ। ଆଉ ଏ ଲୋକ ଆମର JCB ନେ ରମେଶ ଡିଜେଲ ପକଉଛେ। ଆଉ ଟ୍ରାକ୍ଟର ଦୁଇଟା ଲାଗିଛେ। ଆଉ ଏଇ ଜାଗା ଲୋଡିଂ କାମ ଚାଲିଛେ ଦେଖ। ଆଉ ଏବେ ଆମ ଘର ଆଡ଼େ ଯିମୁ ନା କି। ଆମ ଦାଦା ଗୁଟେ ଲୋକ ଖାଲି ଥିବା ଏନ ଖାଇବା ନା, ତାର ଲାଗି ରାନ୍ଧା ଯାଇଛେ, ଆମର ଲାଗି ନାଇଁ ରାନ୍ଧା ଯିବା। ओ अच्छा है रे, ଭଲ ଅଛେ ନା ରମେଶ? ପାନିଆ है, ये तो मैं खाऊंगा ବ୍ରୋ। ତ ଗାଇଜ୍, ସାପ୍ ଏକା ଯାହାକେ ଯେତେ ହଉଛେ ହୋ, ଏବେ ନାଙ୍ଗ ସାପ୍ ଗୁଟେ ହେଲେ ଭୟ ଅଛେ। ତ ଦେଖ, ବାହାର ହଉଛେ ଏନ୍ତା ଯେ। ନାଙ୍ଗ ସାପ୍। ବାବାଜୀକେ ଡାକୁ, ଧରି ଆବା। ଏ ଦେଖିବୁନୁ, ନର୍ ବି ଅଛି ଦେ। କେନେ ଅଛି? ଇ ବୁଟା ତେ କାଜ୍ ଦେଖବୁ କେନେ ନି ଯିବା ବୋଲଛେ। ମୋକେ ଦେଖଲା, ଚାଲକେ ଚଗଲା ଗା, ଚାଲକେ ଚଗଲା ତ ଏନେ ଏନେ ଆଏଲା ନା। କହୁଛେ ବସ ରେ, ବିଶ୍ୱାସ ନି କରେ। ଆର୍ ବାହାରଲେ କେତେଟା ଦେବ? ତୋର ବାଟ କେଁ କରସେ ବଡ଼ଉଛୁ ରେ ବୁଆ? ତୋର ବାଟ ଧେଇରେ କେନ୍ତା କରବୁ ଯେ? ଏଟା ତ କଚଡ଼ ପରାଟା। କଣ ଦେଖିଲୁ ବା? ସେ କଣା ଥି। ସେ କଣା ଥି ସମଲାବେ। ସମଲା? ଏ ଦେ, ଦେ, ହଁ, ଏ ଭିତରେ। ସମଲା ସାପ କି ଡେଣ ସାପ ଯେ ଦିଶ ଗୋ ଭଗବାନ। ବନା ନା। ଏ ଲଗା ଯିବା, ଏ ବାଟେ ଥିବା ଚୋରି କୁଚି କରି। ତ ଗାଇଜ୍, ଆମର ଏ ବ୍ଲଗ୍ ନେ କାଣା ଘଟଲା ମୁଇଁ ନିଜେ ବି ନି ଜାନି ପାରଲି। ତ ଚଲୋ ଭାଇ, ଆମର ବ୍ଲଗ୍ ଏତ୍କି ଥିଲା, ଭଲ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ। ଆଉ କାଣା କହିବି, चलो तब तक के लिए टाटा, बाय बाय, गुड नाइट। ଆର୍ ଗୋଟେ ବ୍ଲଗ୍ ନେ ମିଲମା, तब तक के लिए।